ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍। ଆମେ ଭଲ ଅଛୁଁ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ଭ୍ଲଗ୍। ଏଟା ହଉଛେ ଡୁମେରପାଲି, ମୋର୍ ବହେନ୍ ଘରର୍ ଘର୍। ଦେଖୁନ୍, ଏଟା ହଉଛେ ତାକର୍ ଛାତ୍ ଉପର୍। ଛାତ୍ ଉପରର ଭିଉ ଦେଖୁନ୍, ଆଖେ ପାଖେ କେତେ ଗଛ୍ ପତର୍ ତାଙ୍କର୍ ଅଛେ। ଇହାଦେ ଟାଇମ୍ ହଉଛେ ସକାଲର୍ 9:30 ବାଜିଛେ। ତ ଦେଖୁନ୍, ଏଟା ଚୁହ୍ଲି ଭାତ୍ ପାନି ବସେଇଛୁଁ। ବେଶୀ ଭାତ୍ ଟିକେ ରାନ୍ଧସନ୍, ମାନେ 1.5 କେଜି, 2 କେଜି ଚାଉଲ୍ ତ ଚୁହ୍ଲି ବସାସନ୍ ଭାତ୍ଟା। ବାକି ହିଟର୍ ବି ଅଛେ, ଗ୍ୟାସ୍ ବି ଅଛେ, କିନ୍ତୁ ତୁନ୍ ତରକାରୀ ସେଥିରେ କରସନ୍। ଆଉ ପ୍ରାୟତଃ ଚୁହ୍ଲି ରାନ୍ଧସନ୍। ଏଇଟା ପନିପରିବା, ତାକର୍ ବଜାର୍ ଥିଲା ଆଜି, ତ ଏଇଟା ଘିନି ଆନିଛନ୍ ଦେଖୁନ୍। ଏନ ବାଛୁଛୁଁ ଗୁଆଁ ସେମି। ତାପରେ ଆନିଥିଲା ଉଇଲ୍ ଶାଗ୍, କୋବି ଶାଗ୍, ମାଖନ୍ ଫୁଲ୍, ସବୁ ରନ୍ଧା ବଢ଼ା କଲୁଁ ବଛା ବଛି କରି କରି। ଆମର୍ ଗାଁ ମାନଙ୍କର୍ ଷ୍ଟାଇଲ୍ରେ କେନ୍ତା ତୁନ୍ ତରକାରୀ ରାନ୍ଧସନ୍ ଯେ ଟିକେ ଦେଖୁନ୍। ତ ଏଇଟା ସିଝେଇଛୁଁ କୋବି ଶାଗ୍, ବାଇଗନ୍। ଏଟା ଉଇଲ୍ ଶାଗ୍ କାଟିଛୁଁ, ମାଖନ୍ ଫୁଲ୍। ଏଟା ସିଝେଇଛୁଁ ଗୁଆଁ ସେମି ଆଉ ଆଲୁ। ଏଇଟା ହଉଛେ ତାକର୍ ବେଲକୋନିର ଦିଶୁଛେ ଦେଖୁନ୍, ତାକର୍ ସାମ୍ନାକେ ରୋଡ୍ ଯାଇଛେ କଣ୍ଟାପାଲି ଆଡ଼କେ, ଆଉ ଏଇଟା ସବୁ କମ୍ପ୍ଲେକ୍ସ ମାନେ ଅଛେ। ବହୁତ ଗହଲି ଚହଲି ଲାଗ୍ସି, ଭଲ୍ ଦୁକାନ ବଜାର ବି ସନ୍ଧ୍ୟା ହେଲେ ଲାଗ୍ସି, ଭଲ୍ ଲାଗ୍ସି। ଏଟା ହଉଛେ ଉପରକେ ଯିବାର ସିଢ଼ି, ଏଟା ହଉଛେ ତଲକେ ଯିବାର ସିଢ଼ି। ତାର୍ ତଲେ ବି ଆଉ ଗୁଟେ ସିଢ଼ି ଅଛେ, ଯେନ୍ଟା କି ଅଣ୍ଡରଗ୍ରାଉଣ୍ଡ ଘର୍ ଅଛେ ତାକର୍। ତ ମୁଇଁ ଘର୍ ଘୁରା ତାକର୍ ଦେଖେଇ ନି ପାରେ, ଏଟା ଉପରଟା କମ୍ପ୍ଲିଟ୍ ନି ହେଇ ହୁଏତେ, ସବୁ ଅଧା ଅଧା କାମ୍ ହେଇଛେ, ଖାଲି ଘରଟା ହେଇଛେ, କିଛି ପ୍ଲାଷ୍ଟର ପତର କିଛି ନି ହୁଏତେ। ଏଟା ଗୁଆଁ ସେମି ଲାଗି ମସଲା ବାଟୁଛେ ମୋର୍ ବହିନ୍ ଦେଖୁନ୍। ସୁରସୋ, ଜିରା, ଲେସୁନ୍ ଆଉ ମିର୍ଚା ଏନ୍ତା କରି ଥରେ ରାନ୍ଧି ଦେଖିବେ, ବହୁତ ଭଲ୍ ଲାଗ୍ସି। ଏଟା ପାରା ମାନେ ଦେଖୁନ୍, ତାଙ୍କର୍ ଘର୍ ଭିତରେ, ତାଙ୍କର୍ ବେଡରୁମ୍ରେ ବି ପାରା, ତାଙ୍କର୍ ଯାହିଁ ଯିବେ ସବୁନ ପାରା ମାନେ, ବହୁତଟି ପାରା ଅଛନ୍। ତ ଏଟା ଖୁଦ୍ ଖୁଦା ପକେଇଦେଲେ ଏଟା ଖାଉଥିସନ୍ ସବୁବେଲେ। ଗାଁ ମାନକେ ଯେନ୍ ଆମେ ବାଟ୍ସୁଁ ଶିଲେ ମସଲା, ଶିଲର୍ ମସଲା ବଟା, ତାପରେ ଚୁହ୍ଲି ରନ୍ଧା, କାଠ୍ ଚୁହ୍ଲି ରନ୍ଧା, ବହୁତ ହି ଟେଷ୍ଟ ଲାଗ୍ସି ଭାତ୍ ତୁନ୍। ତ ଏନେ ସିଝିଗଲାନ ଆମର୍ ଗୁଆଁ ସେମି ଆଉ ଆଲୁ। ତାକେ କାଢ଼ିଦେମା। ଏଟା ବାଇଗନ୍ ପୁଡ଼ା ହେଇଛେ ଦେଖୁନ୍। ଏନେ କଡ଼େଇ ବସେଇଛୁଁ, କଡ଼େଇ ଗରମ୍ ହେଲା ପରେ ତେଲ୍ ଦେଇଛୁଁ। ତେଲ୍ ଦେଖୁନ୍, କେଁ ତେଲ୍ ପକେଇଛୁଁ ଯେ ଏଇଟା ହଉଛେ ଡୁଡ଼ି ତେଲ୍, ଯେନ୍ଟା କି ଟୋଲ୍ ଗଛରେ ହେସି, ଆମର୍ ମହୁଲ୍ ଗଛରେ ହେସି ସେ ତେଲ୍। ତାପରେ ପକାଲୁ ମସଲା, ମସଲା ଭାଜୁଛୁଁ। ଆପଣମାନେ ବେଶୀ ମସଲା ନାଇଁ ଭାଜୁ, କାଏଁ ହେଲେ କି ସୁରସୋ ବଟା ହେଇଛେ। ମସଲା ଟିକେ ଭାଜି ହେଲା ପରେ ତାପରେ ଏଇଟା ପକାଲୁ ଟମାଟୋ, ଦୁଇ ତିନିଟା ଟମାଟୋ ଦେଇଦେବେ। ତାପରେ ଭାଜିଦେବେ ଭଲ୍ ଭାବେ। ଭାଜି ଦେଲା ପରେ ଟିକେ ଭଲ୍ ଭାବେ ମିଶିଯିବା। ତାପରେ ଏଇଟା ପକେଇଦେଲୁ ନୁନ୍। ନୁନ୍ ପକାଲା ପରେ ଭଲ୍ ଭାବେ ମିକ୍ସ କରିକି ଭଲ୍ କରିକି ଟିକେ ଭାଜିଦେମା। ଦେଖୁନ୍, ଟମାଟୋ ବି ଭଲ୍ ଭାବେ ମିକ୍ସ ହେଇଗଲାନ। କଡ଼େଇଟା କଲର୍ ଦେଖୁନ୍, ଚୁହ୍ଲି ରାନ୍ଧି ରାନ୍ଧି କେନ୍ତା କଲା ଦିଶୁଛେ, କିନ୍ତୁ ତୁନ୍ ତରକାରୀ ଏନ୍ତା ବହୁତ ଭଲ୍ ହେସି, ଭଜା ବି ବହୁତ ଭଲ୍ ହେସି, ଲଟକେ ନି ତଲେ। ମସଲା ଭାଜି ହେଇ ଆସ୍ଲାନ, ତାପରେ ଏନ ପକେଇଦେମା ଗୁଆଁ ସେମି ଆଉ ଆଲୁ। ତାପରେ ଭଲ୍ ଭାବେ ଟିକେ ମିଶେଇଦେମା। ମରବାର୍ ତକ୍ ମିଶେଇଦେମା ଭଲ୍ ଭାବେ। ତାପରେ ଟିକେ ଭାଜି ହେଲା ପରେ ଆମେ ଏଥିରେ ପକେଇଦେମା ଟିକେ ପାଏନ୍, କପେ ବାରି ପାଏନ୍ ପକେଇଦେମା, ଯେନ୍ଟାକି ମସଲା ସାଙ୍ଗେ ସିଝିଯିବା ଟିକେ। ପାଏନ୍ ଦେଇ ସାରିଲା ପରେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଦେଖୁନ୍, ତୁନ୍ଟା ଫୁଟି ଆସ୍ଲାନ, ଦେଖୁନ୍। ଦେଖ, ତୁନ୍ଟା ହେଇଗଲା। ତ ଏଇନା ଆମର୍ ରେଡ଼ି ହେଇଗଲା ଆମର୍ ଆଲୁ ଗୁଆଁ ସେମିର ତରକାରୀ। ତାପରେ ଏଇନା ଉଇଲ୍ ଶାଗ୍ ରାନ୍ଧବାର୍ ଲାଗି କଡ଼େଇ ବସା ହେଇଛେ, ଦେଖ। ତେଲ୍ ପକାଲୁ, ତେଲ୍ ପକାଲା ପରେ ତାପରେ ଏଇନା ଟିକେ ସୁରସୋ ପକେଇଦେମା। ସୁରସୋ ଫୁଟଲା ପରେ ବଡ଼ି, କଖାରୁ ବଡ଼ି ଦେଇଦେଲୁ। କଖାରୁ ବଡ଼ି ଟିକେ ଭାଜି ହେଲା ପରେ ଏଇନା ପକାମା ଉଇଲ୍ ଶାଗ୍। ଏନ ବଡ଼ିକେ ଭାଜି କରି ଉଲଚି ଦେଲେ ବି ହେସି, ଶାଗ୍ର, ମାନେ ଶାଗ୍ ହେଇଗଲା ପରେ ଦେଲେ ବି ଚଲବା, କିନ୍ତୁ ଏନ ସିଧା ଦେଇ ଦେଇଛୁଁ ଆଗରୁ। ଏନ ଶାଗ୍କେ ଭଲ୍ ଭାବେ ଭାଜିଦେମା। ଆପଣମାନେ ଚାହିଁଲେ ବାଇଗନ୍ ବି ଦେଇପାରବେ, ଏନ ବାଇଗନ୍ ଦିଆ ନାଇଁ ହୁଇ, ବାଇଗନ୍ ଦେଲେ ଭଲ୍ ଲାଗ୍ସି ଉଇଲ୍ ଶାଗ୍ଟା। ତାପରେ ପକେଇଦେମା ଆମେ ଟମାଟୋ। ଟମାଟୋ ନେଇଛୁଁ ଆମେ ତିନିଟା। ଶାଗ୍ର ପରିମାଣ ଅନୁସାରେ ଦେବେ ବାଇଗନ୍ ଆଉ ପାତଲଘଣ୍ଟା। ତ ଇନ ହେଇଗଲା ଆମର୍ ଉଇଲ୍ ଶାଗ୍। ତାପରେ ଇନ ଭାଜ୍ମା ମାଖନ୍ ଫୁଲ୍। ମାଖନ୍ ଫୁଲ୍ ଦେଖୁନ୍, ଅରୁଆ ଚଉଲ୍ ବତୁରେଇ କରି ବାଟିଛୁଁ। ତ ଲେସୁନ୍, ଅରୁଆ ଚଉଲ୍, ମିର୍ଚା କରି ବାଟିବେ ଆଉ ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ ଦେଇକରି, ଜିରା ପାଉଡର୍, ମିର୍ଚା ପାଉଡର୍ ପକେଇ କରି ଗୁଲି ଦେବେ ଆଉ ସେଥିରେ ମାଖନ୍ ଫୁଲ୍କେ ଉଥି ଉଥି କରି ଦେବେ ତାୱାଥି। ଅରୁଆ ଚଉଲ୍ ବଟା ନାଇଁ ଦେଲେ ବି କର୍ନଫ୍ଲୋର୍ ପାଉଡର୍ ବି ଦେଇପାରବେ, ବେସନ୍ ଦେଇପାରବେ। କାଠ ଚୁଲ୍ରେ ଯେ ଦେଖୁନ୍, ଭଜା କେତେ ସୁନ୍ଦର୍ ହଉଛେ, ରନ୍ଧା ବଢ଼ାଟା। ଗୁଟେ ସାଇଡ୍ ଲାଲ୍ ହେଲା ପରେ ଉଲ୍ଟେଇ ଦେମା, ତାପରେ ଆଉ ଗୁଟେ ସାଇଡ୍କେ ବି ଲାଲ୍ କରିଦେମା। ତ ରେଡ଼ି ହେଇଗଲା ମାଖନ୍ ଫୁଲ୍ ଭଜା। ତ ଆଜିର ଖାନା ଦେଖୁନ୍। ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗ୍ବା ତ ଆପଣମାନେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।